ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖ୍ୟ ଖବର। ଗରିବ ଆଉ ବଞ୍ଚିତମାନଙ୍କୁ କେନ୍ଦ୍ର କରିକିରି ଯୁବଶକ୍ତି ଚାଳିତ ବଜେଟ୍ ଉପସ୍ଥାପନ କଲେ କେନ୍ଦ୍ର ଅର୍ଥମନ୍ତ୍ରୀ। ଓଡ଼ିଶା ସହିତ ଚାରଟା ରାଜ୍ୟନ ଥାପନା ହେବା ବିରଳ ମୃତ୍ତିକା ଖଣିଜ କରିଡର। ଇ ବଜେଟ୍ 140 କୋଟି ଭାରତୀୟଙ୍କର ଆକାଂକ୍ଷାର ପ୍ରତିଫଳନ, କହେଲେ ପ୍ରଧାନମନ୍ତ୍ରୀ। ବଜେଟ୍‌କେ ଅଭିବୃଦ୍ଧିମୂଳକ କହେଲେ ମୁଖ୍ୟମନ୍ତ୍ରୀ। ସୁବର୍ଣ୍ଣପୁର ଜିଲ୍ଲାନ 276 କୋଟି ଟଙ୍କାର 58ଟା ପ୍ରକଳ୍ପର ଶିଳାନ୍ୟାସ, ଭିତ୍ତିପ୍ରସ୍ତର ସ୍ଥାପନା କଲେ ମୁଖ୍ୟମନ୍ତ୍ରୀ। ଆଉ ଶ୍ରୀକ୍ଷେତ୍ର ପୁରୀନ ଗଜ ଉଦ୍ଧାରଣ ବେଶତି ଦର୍ଶନ ଦେଉଛନ୍ ଚତୁର୍ଦ୍ଧା ମୂର୍ତ୍ତି। ଏଥର ପୂରା ଖବର। କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଆଏଜ୍ ସଂସଦନ କେନ୍ଦ୍ରୀୟ ବଜେଟ୍ 2026-27 ଉପସ୍ଥାପନ କରିଛନ୍। ଶ୍ରୀମତୀ ସୀତାରମଣ ଲଗାତାର 9 ନମ୍ବର ଥର ବଜେଟ୍ ଉପସ୍ଥାପନ କରିକିରି ଇ ବଜେଟ୍‌କେ ଯୁବଶକ୍ତି ଚାଲିତ ବଜେଟ୍ ବଲି ବର୍ଣ୍ଣନା କରିଛନ୍। ଅର୍ଥମନ୍ତ୍ରୀ କହିଛନ୍, ଗରିବ, ଅବହେଳିତ ଆଉ ବଞ୍ଚିତମାନଙ୍କୁ କେନ୍ଦ୍ର କରିକିରି ଇ ବଜେଟ୍ ତିଆର କରାଯାଇଛେ। ଚଲିତ ବଜେଟ୍ ତିନଟା କର୍ତ୍ତବ୍ୟ ଜରିଏ ଅନୁପ୍ରାଣିତ ହେଇଛେ: ଆର୍ଥିକ ଅଭିବୃଦ୍ଧି, ଦକ୍ଷତା ବିକାଶ, ଲୋକଙ୍କର ଆକାଂକ୍ଷା ପୂରଣ କରିକିରି କ୍ଷମତା ନିର୍ମାଣ ଆଉ ସବକା ସାଥ ସବକା ବିକାଶକେ ବଜେଟ୍ ଥି ଜୋର ଦିଆଯାଇଛେ। Keeping Atmanirbharta as a lodestar, we have built domestic ଆତ୍ମନିର୍ଭରଶୀଳତାକେ ମାର୍ଗଦର୍ଶୀ ନୀତି ଭାବେ ଗ୍ରହଣ କରିକିରି ଆମେ ଘରୋଇ ଉତ୍ପାଦନ କ୍ଷମତା, ଶକ୍ତି ସୁରକ୍ଷା ଆଉ ଗୁରୁତ୍ୱପୂର୍ଣ୍ଣ ଆମଦାନୀ ନିର୍ଭରଶୀଳତା ଲାଗି କାମ କରିଛୁଁ। ଏକାଥରକେ ଆମେ ନିଶ୍ଚିତ କରିଛୁଁ ଯେ ନିଯୁକ୍ତି ସୃଷ୍ଟି, କୃଷି ଉତ୍ପାଦକତା, ପରିବାର କ୍ରୟ ଶକ୍ତି ଆଉ ଲୋକଙ୍କୁ ସାର୍ବଜନୀନ ସେବା ପ୍ରଦାନ କରବାର ଲାଗି ସରକାରଙ୍କ ସବୁ ପଦକ୍ଷେପନୁ ନାଗରିକମାନେ ଉପକୃତ ହୁଅନ୍। ଇ ପଦକ୍ଷେପ ସବୁ ପାଖାପାଖି 7 ପ୍ରତିଶତର ଉଚ୍ଚ ଅଭିବୃଦ୍ଧି ହାର ପ୍ରଦାନ କରିଛେ ଆଉ ଆମର ଲୋକଙ୍କର ଜୀବନ ଥି ଗରିବୀକେ କମ୍ କରବାର ଆଉ ଉନ୍ନତି ଥି ଯଥେଷ୍ଟ ଅଗ୍ରଗତି କରବାରେ ସାହାଯ୍ୟ କରିଛେ। A high growth rate of around 7% and helped us make substantial strides. 2027 ଆର୍ଥିକ ବଛର ଲାଗି ରାଜ୍ୟମାନଙ୍କୁ ଅର୍ଥ କମିଶନ ଅନୁଦାନ ଭାବେ 1,40,000 କୋଟି ଟଙ୍କା ଦିଆଯାଇଛି। 2026-27 ଆକଲନ ଥି ଋଣନୁ ଜିଡିପି ଅନୁପାତ ଜିଡିପିର 55.7 ପ୍ରତିଶତ ଆକଲନ କରାଯାଇଛି, ଯେନ୍ଟା କି 2025-26 ସଂଶୋଧିତ ଆକଲନ ଥି 56.1 ପ୍ରତିଶତ ଥିଲା। ଇ ଆର୍ଥିକ ବଛରେ ଖର୍ଚ୍ଚା 53,50,000 କୋଟି ଟଙ୍କା ଆକଲନ କରାଯାଇଛି। ଚଲିତ ବଜେଟ୍ ଥି ଅର୍ଥମନ୍ତ୍ରୀ ଛଅଟା କ୍ଷେତ୍ରର ବିକାଶ ଲାଗି ପ୍ରସ୍ତାବ ଦେଇଛନ୍। ସେଥିର୍ ଭିତରେ ଛଅଟା ରଣନୈତିକ ଆଉ ସୀମାନ୍ତ କ୍ଷେତ୍ରମାନକେ ଉତ୍ପାଦନ ବଢ଼ାବାର, ପୁରୁନା ଶିଳ୍ପ କ୍ଷେତ୍ରକେ ପୁନରୁଦ୍ଧାର କରବାର, ଏମ୍ଏସ୍ଏମ୍ଇ କ୍ଷେତ୍ରକେ ବରକସ୍ କରବାର, ଭିତ୍ତିଭୂମି ବିକାଶକେ ପ୍ରୋତ୍ସାହନ, ଦୀର୍ଘକାଳୀନ ସୁରକ୍ଷା ଆଉ ସ୍ଥିରତା ସୁନିଶ୍ଚିତ କରବାର ଆଉ ସହରାଞ୍ଚଳ ଅର୍ଥନୈତିକ କ୍ଷେତ୍ରର ବିକାଶ ସାମିଲ ଅଛେ। ଭାରତକେ ବିଶ୍ୱ ବାୟୋଫାର୍ମା ହବ୍ ଭାବେ ବିକଶିତ କରବା ଲାଗି ଅର୍ଥମନ୍ତ୍ରୀ ଆଏବା 5 ବଛର ଭିତରେ 10,000 କୋଟି ଟଙ୍କା ଖର୍ଚ୍ଚା ଥି ବାୟୋଫାର୍ମା ଶକ୍ତି ପ୍ରସ୍ତାବ ଦେଇଛନ୍। ଇତାର ସହିତ କର୍କଟ ରୋଗର 17ଟା ଜରୁରୀ ଉଷୋ ଆଉ ସାତଟା ଅଲଗା ଦୁରାରୋଗ୍ୟ ରୋଗର ଉଷୋ କଷା ଉପରୁ ସୀମା ଶୁଳ୍କକେ ସରକାର ରିହାତି କରିଛନ୍। ସେବା କ୍ଷେତ୍ରନ 1.5 ଲାଖ ସେବା ପ୍ରଦାନକାରୀମାନକୁ ଖୁବ୍ ଜଲଦି ତାଲିମ ଦିଆଯିବା। ଇଣ୍ଡିଆ ସେମିକଣ୍ଡକ୍ଟର ମିଶନ 2 ନମ୍ବର ଖେପ୍‌କେ ଗତି ଦେବାର ଲାଗି ଇଲେକ୍ଟ୍ରୋନିକ୍ସ ଉତ୍ପାଦନ ଯୋଜନା ପୁଞ୍ଜି ବ୍ୟୟ 40,000 କୋଟି ଟଙ୍କାନୁ ବଢ଼ାବାର୍‌କେ ପ୍ରସ୍ତାବ ଦେଇଛନ୍। 10,000 କୋଟି ଟଙ୍କାର ଏସ୍ଏମ୍ଇ ପାଣ୍ଠି ବୃଦ୍ଧି ପ୍ରଚଳନ କରବାର୍‌କେ ଅର୍ଥମନ୍ତ୍ରୀ ପ୍ରସ୍ତାବ ଦେଇଛନ୍। ଆତ୍ମନିର୍ଭର ଭାରତ ପାଣ୍ଠିକେ ଅଣୁ ଉଦ୍ୟୋଗମାନକୁ ସମର୍ଥନ କରବାର ଲାଗି 2000 କୋଟି ଟଙ୍କା ଘୋଷଣା କରିଛନ୍। ମହିଳା ଉଦ୍ୟୋଗୀଙ୍କୁ ସମର୍ଥନ କରବାର ଲାଗି ସ୍ୱୟଂ ସହାୟକ ଉଦ୍ୟୋଗୀ ସି-ମାର୍ଟ ବ୍ୟବସ୍ଥା କରାଯିବା। ପାଞ୍ଚଟା ବିଶ୍ୱବିଦ୍ୟାଳୟ ଟାଉନସିପ୍ ବନାବାର ଲାଗି ସରକାର ଚ୍ୟାଲେଞ୍ଜ ରୁଟ୍ ଜରିଏ ରାଜ୍ୟମାନକୁ ସମର୍ଥନ କରବେ। ତିନଟା ନୂଆ ଅଖିଳ ଭାରତୀୟ ଆୟୁର୍ବେଦ ପ୍ରତିଷ୍ଠାନ ସ୍ଥାପନା ଆଉ ଆୟୁଷ ଫାର୍ମାସିକେ ଆହୁରି ଉନ୍ନତ କରାଯିବା। ଗୁଜରାଟର ଜାମନଗରନ ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ପାରମ୍ପରିକ ଚିକିତ୍ସା କେନ୍ଦ୍ରକେ ଆହୁରି ଉନ୍ନତ କରାଯିବା। ଭାରତର ଆନିମେସନ, ଦୃଶ୍ୟ ପ୍ରଭାବ ଆଉ ଗେମିଂ କ୍ଷେତ୍ରର ବିକାଶ ଲାଗି ସାରା ଦେଶେ ଲ୍ୟାବ୍ ସ୍ଥାପନା କରବାର କେ ସହିତ ମୁମ୍ବାଇନ ଗୁଟେ Indian Institute of Creative Technology ସ୍ଥାପନା ଲାଗି ଅର୍ଥମନ୍ତ୍ରୀ ପ୍ରସ୍ତାବ ଦେଇଛନ୍। ସେନ୍ତା ବ୍ୟାଙ୍କିଂ କ୍ଷେତ୍ରର ବିକାଶ ଲାଗି ଗୁଟେ ଉଚ୍ଚସ୍ତରୀୟ କମିଟି ଗଠନ କରବାର କେ ବିଲ୍ ଅର୍ଥମନ୍ତ୍ରୀ ପ୍ରସ୍ତାବ ରଖିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ପୂର୍ବୋଦୟ ଅଭିଯାନ ଆଧାର ଥି ଇ ବଛର ବଜେଟ୍ ଥି ଓଡ଼ିଶାର ଲାଗି ବହୁତଟେ ସ୍ୱତନ୍ତ୍ର ବ୍ୟବସ୍ଥା କରାଯାଇଛି। ଓଡ଼ିଶା ସହିତ କେରଳ, ଆନ୍ଧ୍ରପ୍ରଦେଶ ଆଉ ତାମିଲନାଡୁନ ବିରଳ ମୃତ୍ତିକା ଖଣିଜ କରିଡର ସ୍ଥାପନା ଲାଗି ଅର୍ଥମନ୍ତ୍ରୀ ଘୋଷଣା କରିଛନ୍। ଖଣି ପ୍ରକ୍ରିୟାକରଣ, ଗବେଷଣା ଆଉ ଉତ୍ପାଦନକେ ତହକାବାର ଲାଗି ତିନଟା ରାସାୟନିକ ପାର୍କ ସ୍ଥାପନା କରାଯିବା। ଜଳପଥନ ଖଣିଜ ପରିବହନ ବଢ଼ାବାର ଲକ୍ଷ୍ୟ ଥି 20ଟା ନୂଆ ଜାତୀୟ ଜଳପଥ ବ୍ୟବସ୍ଥା କରାଯିବା। ଇଥି ଓଡ଼ିଶା ଲାଗି ପାଞ୍ଚଟା ଜାତୀୟ ଜଳପଥ ଘୋଷଣା କରାଯାଇଛେ। ସେନ୍ତା ଓଡ଼ିଶା, କର୍ଣ୍ଣାଟକ ଆଉ କେରଳନ କେଁଛୋମାନେ ଅଣ୍ଡା ଦଉଥିବା ଜାଗାମାନକର ସୁରକ୍ଷା ଆଉ ବିକାଶ ଦିଗେ ପଦକ୍ଷେପ ନେବାର୍‌କେ ଅର୍ଥମନ୍ତ୍ରୀ ଘୋଷଣା କରିଛନ୍। A scheme for rare earth permanent magnets was launched in 2025. 25. 2025 ମସିହା ନଭେମ୍ବର ମାସେ ଦୁର୍ଲଭ ଧାତୁ, ସ୍ଥାୟୀ ଚୁମ୍ବକ ଲାଗି ଗୁଟେ ଯୋଜନା ମୂଲ କରାଯାଇଥିଲା। ଇହାଦେ ଖଣିଜ ସମୃଦ୍ଧ ରାଜ୍ୟ ଓଡ଼ିଶା, କେରଳ, ଆନ୍ଧ୍ରପ୍ରଦେଶ ଆଉ ତାମିଲନାଡୁକେ ସମର୍ଥନ କରିକରି ଖଣିଜ ଖନନ, ପ୍ରକ୍ରିୟାକରଣ, ଗବେଷଣା ଆଉ ଉତ୍ପାଦନକେ ତହକାବାର ଲାଗି ନିର୍ଦ୍ଦିଷ୍ଟ ବିରଳ ମୃତ୍ତିକା କରିଡର ଥାପନା କରବାର ଲାଗି ପ୍ରସ୍ତାବ ରହିଛେ। ଦେଶୀୟ ରାସାୟନିକ ଉତ୍ପାଦନକେ ଶକ୍ତିଶାଳୀ କରବାର ଆଉ ଆମଦାନୀ ଉପରେ ନିର୍ଭରଶୀଳତା କମାବାର ଲକ୍ଷ୍ୟ ଥି ଗୁଟେ ନୂଆ ଯୋଜନା ମୂଲ କରାଯିବା, ଯେନ୍ତାର ଜରିଏ ଚ୍ୟାଲେଞ୍ଜ ରୁଟ୍ ଦ୍ୱାରା କ୍ଲଷ୍ଟର ଆଧାରିତ ପ୍ଲଗ୍ ଆଣ୍ଡ ପ୍ଲେ ମଡେଲ ଥି ତିନଟା ନିର୍ଦ୍ଦିଷ୍ଟ କେମିକାଲ ପାର୍କ ଥାପନା ଲାଗି ରାଜ୍ୟମାନଙ୍କୁ ସମର୍ଥନ ଦିଆଯିବା। Dedicated chemical parks. ଚଲିତ ବଜେଟ୍ ଥି ଟିକସ ସ୍ଲାବ୍ ଥି କେନ୍ସି ପରିବର୍ତ୍ତନ ନାଇଁ କରାଯାଇ। ମତର୍କ ଆୟକର ନିୟମକେ ଅତକା ସରଳ ଆଉ ସହଜ କରାଯାଇଛେ। ଆଏବା ଏପ୍ରିଲ 1 ତାରିଖନୁ ନୂଆ ଆୟକର ଆଇନ 2025 କାର୍ଯ୍ୟକାରୀ କରବାର୍କେ ଅର୍ଥମନ୍ତ୍ରୀ ଘୋଷଣା କରିଛନ୍। ଇଥି ଛୋଟ କରଦାତାମାନେ ବହୁତ ଲାଭ ପାଇପାରବେ ବୋଲି ଅର୍ଥମନ୍ତ୍ରୀ କହିଛନ୍। ଦେଶେ ଶିଳ୍ପ ଭିତ୍ତିର ଗବେଷଣା ଆଉ ତାଲିମକେ ଜୋର ଦିଆଯିବା। 5 ଲାଖନୁ ଅତକା ଜନସଂଖ୍ୟା ଥିବା ସହରମାନକେ ଭିତ୍ତିଭୂମିର ବିକାଶ ଲାଗି ପୁଞ୍ଜି ବ୍ୟୟ 12,20,000 କୋଟି ଟଙ୍କାକେ ବଢ଼ାବାର ଲାଗି ଅର୍ଥମନ୍ତ୍ରୀ ପ୍ରସ୍ତାବ ଦେଇଛନ୍। ନିର୍ମାଣ ଭିତ୍ତିଭୂମି ଉପକରଣ ତିଆର ଲାଗି ଗୁଟେ ଯୋଜନା ତିଆର କରାଯିବା। 5 ବଛର ଭିତରେ 10,000 କୋଟି ଟଙ୍କାର ବଜେଟ୍ ଆବଣ୍ଟନ ସହିତେ କଣ୍ଟେନର ତିଆରି ଲାଗି ଯୋଜନା ରହିଛେ। ସେନ୍ତା ବୟନ କ୍ଲଷ୍ଟରମାନକର ଆଧୁନିକୀକରଣ କରବାର ଲାଗି ଅର୍ଥମନ୍ତ୍ରୀ ବୟନ ସମ୍ପ୍ରସାରଣ ଆଉ ନିଯୁକ୍ତି ଯୋଜନା କାର୍ଯ୍ୟକାରୀ କରବାର୍କେ ଘୋଷଣା କରିଛନ୍। ଖଦି, ହସ୍ତତନ୍ତ, ହସ୍ତଶିଳ୍ପ କ୍ଷେତ୍ରକେ ବରକସ କରବା ଲାଗି ମହାତ୍ମା ଗାନ୍ଧୀ ଗ୍ରାମ ସ୍ୱରାଜ ପଦକ୍ଷେପ ଘୋଷଣା କରିଛନ୍। କ୍ରୀଡ଼ା କ୍ଷେତ୍ର ଥି ପରିବର୍ତ୍ତନ ଆନବାର ଲାଗି ଆଏବା 10 ବଛର ଭିତରେ ଖେଲୋ ଇଣ୍ଡିଆ ମିଶନ ମୂଲ କରାଯିବା ବୋଲି ଅର୍ଥମନ୍ତ୍ରୀ ଘୋଷଣା କରିଛନ୍। ଇ ବଜେଟ୍ ଥି ଚାଷୀମାନକର କମାନି ବଢ଼ାବାର ଉପରେ ଖାସ୍ ଧ୍ୟାନ ଦିଆଯାଇଛି। 500ଟା ଜଳଭଣ୍ଡାରର ବିକାଶ ଲାଗି ପଦକ୍ଷେପ ନିଆଯିବା ବୋଲି କେନ୍ଦ୍ର ଅର୍ଥମନ୍ତ୍ରୀ ଘୋଷଣା କରିଛନ୍। ଲୋକସଭାନ ବଜେଟ୍ ଉପସ୍ଥାପନ ହେବାର ଉତ୍ରୁ ରାଜ୍ୟସଭାନ ଇତାର ଗୁଟେ କପି ଉପସ୍ଥାପନ କରାଯାଇଥିଲା। ତାର ଉତ୍ରୁ ବଜେଟ୍ କପି ମୋବାଇଲ ଆଉ ଆପ୍ ଆଉ ୱେବସାଇଟ୍ ଥି ଛଡ଼ା ଯାଇଥିଲା। ବଜେଟ୍ ଉପସ୍ଥାପନ ହେଇସାରବା ଉତ୍ରୁ ଆଏବା ସୋମବାର ଦିନ ତକ୍ ଦୁହି ଗୃହ ମୁଲତବୀ ରହିଛେ। ଚଲିତ ବଜେଟ୍କେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରଶଂସା କରବାର ସହିତେ ଇଟା 140 କୋଟି ଭାରତୀୟଙ୍କର ଆକାଂକ୍ଷାର ପ୍ରତିଫଳନ ଆଏ ବୋଲି କହିଛନ୍। आज का बजट ऐतिहासिक है। इसमें देश की नारी शक्ति का सशक्त प्रतिबिंब झलकता है। ये बजट अपार अवसरों का राजमार्ग है। ये बजट वर्तमान के सपनों को साकार करता है और भारत के उज्ज्वल भविष्य की नींव को सशक्त करता है। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କେନ୍ଦ୍ରୀୟ ବଜେଟ୍ 2026-27କେ ପ୍ରଶଂସା କରିକିରି ଇଟା ଗୁଟେ ଅଭିବୃଦ୍ଧିମୂଳକ ବଜେଟ୍ ଆଏ ବୋଲି କହିଛନ୍। ମୁଖ୍ୟମନ୍ତ୍ରୀ କହିଛନ୍, ଚଲିତ ବଜେଟ୍ ଥି ସବୁ ବର୍ଗର ଲୋକଙ୍କର ବିକାଶ ଦିଗେ ଧ୍ୟାନ ଦିଆଯାଇଛେ। ବଜେଟ୍ ଥି ଓଡ଼ିଶାର ଲାଗି ବହୁତଟେ ପଦକ୍ଷେପ ଘୋଷଣା କରାଯାଇଛେ, ଯେନ୍ଥିର୍ ଲାଗି ରାଜ୍ୟବାସୀ କୃତଜ୍ଞ ଆନ୍ ବୋଲି କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସୁବର୍ଣ୍ଣପୁର ଜିଲ୍ଲାନ ଭିନ୍ ଭିନ୍ ଧାର୍ମିକ, ସାଂସ୍କୃତିକ ଆଉ ସାମାଜିକ ଉନ୍ନୟନ କାର୍ଯ୍ୟକ୍ରମ ଥି ଯୋଗ ଦେଇଛନ୍। ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ସନ୍ଥ କବି ଭୀମ ଭୋଇଙ୍କର ସମାଧି ପୀଠ ଖଲିଆପାଲିନ ହଉଥିବା ମାଘ ମେଳା ଉତ୍ସବ ଥି ଯୋଗ ଦେଇକିରି ପୀଠର ବିକାଶ ଲାଗି 35 କୋଟି ଟଙ୍କା ଘୋଷଣା କରିଛନ୍। ତାର ଉତ୍ରୁ ରାମେଶ୍ୱର ଷ୍ଟାଡିୟମନ ହେଇଥିବା ସୁଭଦ୍ରା ଶକ୍ତି ମେଳା ଥି ଯୋଗ ଦେଇକିରି ମୁଖ୍ୟମନ୍ତ୍ରୀ 276 କୋଟି ଟଙ୍କାର 58ଟା ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନା କରବାର ସହିତ ଶିଳାନ୍ୟାସ କରିଛନ୍। ଇତାର ସହିତ ମୁଖ୍ୟମନ୍ତ୍ରୀ 1848ଟା ସ୍ୱୟଂ ସହାୟକ ଗୋଷ୍ଠୀକେ ବିନା ସୁଦ ଥି 126 କୋଟି ଟଙ୍କା ଋଣ ଯୁଗେଇ ଦେଇଛନ୍। ପବିତ୍ର ମାଘପୁନି ଅବସରେ ପୁରୀ ଶ୍ରୀମନ୍ଦିରନ ଆଏଜ୍ ମହାପ୍ରଭୁମାନେ ଗଜ ଉଦ୍ଧାରଣ ବେଶ ଥି ଦର୍ଶନ ଦେଉଛନ୍। ମୈଦାନ ଧୂପ ନୀତି ଶେଷ ହେବାର ଉତ୍ରୁ ମଇଲମ ଆଉ ସର୍ବାଙ୍ଗ ନୀତି କରାଯାଇକରି ତିନି ବାଡ଼ନ ଇ ବେଶ କରାଯାଇଛେ। ଗଜ ଉଦ୍ଧାରଣ ବେଶ ଥି ମହାପ୍ରଭୁମାନେ ଚାରିଭୁଜା ହେଇକରି ଭିନ୍ ଭିନ୍ ଅଳଙ୍କାର ଥି ସୁସଜ୍ଜିତ ହେଇଛନ୍। ସାନ୍ତାଳୀ ଭାଷା ଅଲଚିକି ଲିପିର ସ୍ରଷ୍ଟା ପଣ୍ଡିତ ରଘୁନାଥ ମୁର୍ମୁଙ୍କର ଆଏଜ୍ ହେଉଛେ ଶ୍ରାଦ୍ଧବାର୍ଷିକୀ। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସକାଲ ବେଲା ବିଧାନସଭା ପରିସରନ ଥିବା ପଣ୍ଡିତ ମୁର୍ମୁଙ୍କର ପ୍ରତିମୂର୍ତ୍ତି ଥି ଶ୍ରଦ୍ଧାଞ୍ଜଳି ଜନେଇଛନ୍। ଇ ଅବସରେ ବାଚସ୍ପତି ସୁରମା ପାଢ଼ୀ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ପ୍ରମୁଖ ଉପସ୍ଥିତ ଥିଲେ। ପାଣିପାଗ। ପଶ୍ଚିମା ଝଡ଼ର ପ୍ରଭାବ ଥି ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ ସାମାନ୍ୟ କମିଛେ। ଆଏବା 4-5 ଦିନ ତକ୍ ପାଗ ଏନ୍ତା ରହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଗରିବ ଆଉ ବଞ୍ଚିତମାନକୁ କେନ୍ଦ୍ର କରିକରି ଯୁବ ଶକ୍ତି ଚାଳିତ ବଜେଟ୍ ଉପସ୍ଥାପନ କଲେ କେନ୍ଦ୍ର ଅର୍ଥମନ୍ତ୍ରୀ। ଓଡ଼ିଶା ସହିତ ଚାରିଟା ରାଜ୍ୟନ ଥାପନା ହେବା ବିରଳ ମୃତ୍ତିକା ଖଣିଜ କରିଡର। ଇ ବଜେଟ୍ 140 କୋଟି ଭାରତୀୟଙ୍କର ଆକାଂକ୍ଷାର ପ୍ରତିଫଳନ, କହେଲେ ପ୍ରଧାନମନ୍ତ୍ରୀ। ବଜେଟ୍କେ ଅଭିବୃଦ୍ଧିମୂଳକ କହେଲେ ମୁଖ୍ୟମନ୍ତ୍ରୀ। ସୁବର୍ଣ୍ଣପୁର ଜିଲ୍ଲାନ 276 କୋଟି ଟଙ୍କାର 58ଟା ପ୍ରକଳ୍ପର ଶିଳାନ୍ୟାସ ଆଉ ଭିତ୍ତିପ୍ରସ୍ତର ସ୍ଥାପନା କଲେ ମୁଖ୍ୟମନ୍ତ୍ରୀ। ଆଉ ଶ୍ରୀକ୍ଷେତ୍ର ପୁରୀନ ଗଜ ଉଦ୍ଧାରଣ ବେଶ ଥି ଦର୍ଶନ ଦେଉଛନ୍ ଚତୁର୍ଦ୍ଧା ମୂର୍ତ୍ତି। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।